ଜୁହାର, ଜୟ ମା ବିନ୍ଧ୍ୟବାସିନୀ। ଫେର୍ ଥରେ ମୋର୍ ମିନି ବ୍ଲଗ୍‌କେ ଆପଣମାନକୁ ସ୍ୱାଗତ। ତ ଚାଲୁନ୍ ଆଜି ବନାମା କର୍ନ ଚାଟ୍। ତ ଦେଖୁନ୍, କର୍ନକେ ମୁଇଁ ଇଟା ସିଝେଇକିନା ରଖିଦେଇଥିଲି। ତ ଚାଲୁନ୍ ଷ୍ଟାର୍ଟ କର୍ମା କର୍ନ ଚାଟ୍। ତ ଦେଖୁନ୍, ତେଲ୍ ଟିକେ ଇଟା ଦେଇଦେମା। ତେଲ୍ ଦେଇ ସାରିଲା ପରେ ଲେସୁନ୍‌କେ ଦେଇଦେମା। ଟିକେ ଭାଜି ସାରିଲା ପରେ ଇଟା ବି ଅଦା ଦେଇଦେମା। ତ ଦେଖୁନ୍, ମୁଇଁ ଅଦା ଲେସୁନ୍‌କେ ଭାଜିଦେଲି। ଟିକେ ରେଡ୍ କଲର୍ ହେଇ ସାରିଲା ପରେ ମିର୍ଚାକେ ଦେଇଦେଲି। ଟିକେ ଶୁଖା ଦିଶଲା ବେଲେ ଫିର୍ ତେଲ୍ ଟିକେ ଦେଇଦେଲି। ତେଲ୍ ନା ଦେଲେ ଟିକେ ଭଲ୍ ନା ଲାଗେ, ସେଥିର୍ଲାଗି ମୁଇଁ ତେଲ୍ ଟିକେ ଦେଇଦେଲି। ତାପରେ କ୍ୟାପ୍ସିକମ୍ ଆଉ ପିଆଜକେ ମୁଇଁ କାଟିକି ରଖିଥିଲି, ସେଟା ବି ତାପରେ ଭାଜିଦେଲି। ତ ଦେଖୁନ୍, 5-10 ମିନିଟ୍ ରଖିଦେମା। ତ ଦେଖୁନ୍, ଫାଇନାଲି ଭାଜି ହେଇଗଲା। ତାପରେ ଆମେ କର୍ନକେ ଦେଇଦେମା। କର୍ନକେ ଦେଇ ସାରିଲା ପରେ ଟିକେ ଭଲସେ ଘାଣ୍ଟି ଦେମା। ତ ଦେଖୁନ୍, ତାପରେ ଘାଣ୍ଟି ସାରିଲା ପରେ ତାପରେ ବ୍ଲାକ୍ ସଲ୍ଟ ଟିକେ ଦେଇଦେମା, କାଶ୍ମୀରୀ ରେଡ୍ ଚିଲି ପାଉଡର ଟିକେ ଦେଇଦେମା, ତାପରେ ଆମଚୁର ପାଉଡର ଟିକେ ଦେଇଦେମା, ତାପରେ ଘାଣ୍ଟି ଦେମା। ଦେଖୁନ୍, ଘାଣ୍ଟି ସାରିଲା ପରେ କଲର୍ କେନ୍ତା ଦିଶଲାନ ଦେଖୁନ୍। ତାପରେ ଧନିଆ ପତର୍ ଟିକେ ଦେଇଦେମା। ଧନିଆ ପତର୍ ଦେଇ ସାରିଲା ପରେ ନୁନ୍ ଟିକେ ଦେଇଦେମା। ତାପରେ ଏଟାକେ ମିକ୍ସ କରି ଘାଣ୍ଟି ଦେମା। ତାପରେ ଲେମ୍ବୁ ଟିକେ ଦେଇଦେମା। ଲେମ୍ବୁ ଦେଇ ସାରିଲା ପରେ ବନିଗଲା ଆମର୍ କର୍ନ ଚାଟ୍। ତ ଆପଣମାନେ ବି ଘରେ ବନଉନ୍ ଆଉ କେନ୍ତା ଲାଗଲା ଯେ କମେଣ୍ଟରେ ବତଉନ୍। ତ ଯଦି ମୋର୍ ମିନି ବ୍ଲଗ୍‌ଟା ଆପଣମାନକୁ ଭଲ୍ ଲାଗଲା, ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ଦେଖା ହମା ନେକ୍ସଟ ମିନି ବ୍ଲଗ୍‌ରେ। ରହୁଛେଁ, ଟାଟା।